ଜୁହାର ଦର୍ଶକ ବନ୍ଧୁ, ଆଜି ଭିଡିଓରେ ଜାନମା ଯେ ଧାନ ଗଛରେ ଯଦି ଶିଉଳି ଲାଗୁଛେ ବା ଜଙ୍ଗଲ ଲାଗିଛେ ବୋଇଲେ ଯେନ୍ଟାକି ଆପଣମାନଙ୍କର ଆୟ ବି ବହୁତ କମି ଯାଏସି। ଓ ଶିଉଳି କେନ୍ତା କରି ସଫା କରି ପାରମା, ସବୁ କିଛି ଇ ଭିଡିଓ ମାଧ୍ୟମରେ ଯେନ୍ଟାକି ଜାଣି ପାରମା। ଧାନ ଚାଷରେ ଶିଉଳି ହେଲେ ଯେନ୍ଟାକି ଫସଲ ମଧ୍ୟ ଯେନ୍ଟାକି କ୍ଷତି ହେଇଥାଏ ଓ କ୍ଷତି ହେବାର ଦେଖବାକେ ମିଲିଥାଏ। ଜମିରେ ଥରେ ଆରମ୍ଭ ହେଲା ବୋଇଲେ ଯେନ୍ଟାକି ଖେତ ସାରା ଯେନ୍ଟାକି ହେଇଯାଏସି, ଜମି ସାରା ଯେନ୍ଟାକି ହେଇଯାଏସି। ଓ ଜୁଲାଇରୁ ଅଗଷ୍ଟ ମାସରେ ଯେନ୍ଟାକି ଆରମ୍ଭ ହେଇଥିସି ଓ ଦେଖବାକେ ଯେନ୍ଟାକି ମିଲିଥିସି। ଧାନ ଚାଷରେ ଘାସ ଭଲିଆ ଶିଉଳି କ୍ଷତି କରିଥାଏ ଓ ଧାନ ଗଛରେ ଶିଉଳି ରହିଥିବାର ଲାଗି ଯେନ୍ଟାକି ସୂର୍ଯ୍ୟ କିରଣ ପାଇନଥାଏ ଓ ଧାନ ଗଛକେ ଯେନ୍ଟାକି ଅକ୍ସିଜେନ୍ ପାଇନଥାଏ। ଧାନ ଗଛରେ ପିଲ୍ ଆସବାରଟା ଯେନ୍ଟାକି ବନ୍ଦ ହେଇଯାଏସି, ପିଲ୍ ନାଇଁ ଆସେ ଓ ସାର୍ ଖତ କିମ୍ବା ଭିଟାମିନ୍ ଆପଣମାନେ ଯେନ୍ଟାକି ଦେଲେ ମଧ୍ୟ ଯେନ୍ଟାକି ଗଛକେ ଖାଦ୍ୟ ଗ୍ରହଣ କରି ନି ପାରେ, ଧାନ ଗଛ ଯେନ୍ଟାକି ଖାଦ୍ୟ ଗ୍ରହଣ କରି ନି ପାରେ। ଯଦି ଆପଣମାନେ ଏକରକେ ଯେନ୍ଟାକି ଆପଣମାନେ 30ରୁ 32 କୁଇଣ୍ଟାଲ ଯଦି ଆପଣମାନେ ଧାନ ଆୟ କରୁଛନ୍ ବେଲେ ଶିଉଳି କିମ୍ବା ଜଙ୍ଗଲ ଲାଗିଥିଲେ ଧାନର ଯେନ୍ଟାକି ଆୟ କମିଯିବା, ଆପଣମାନେ ଯେତେ ହେତେ ଆୟ କରି ନାଇଁ ପାରନ୍। ଯେଉଁ ଜମିରେ ଯେନ୍ଟାକି ପାଣି ଅଧିକ ରହିଥାଏ, ତାହେଲେ ଶିଉଳି ଯେନ୍ଟାକି ଦେଖବାକେ ମିଲିଥିସି। କିମ୍ବା ଆମେ ଚାଷ ଜମିରେ ଫସଫରସ୍ ଜାତୀୟ ସାର କମ୍ କିମ୍ବା ଅଧିକ ମାତ୍ରାରେ ଦେଉଥିଲେ, ଯେନ୍ଟାକି DAP, Gromor, SSP ସାର ଯଦି ଆପଣମାନେ ଅଧିକ ଦଉଥିଲେ, ଯେନ୍ଟାକି ଶିଉଳି ଦେଖବାକେ ବା ଜଙ୍ଗଲ ଦେଖବାକେ ଯେନ୍ଟାକି ମିଲସି। ଯଦି ଚାଷ ଜମିରେ ଶିଉଳିର ସଫା ନ କଲେ ଆୟ ମଧ୍ୟ ଯେନ୍ଟାକି କମିଥାଏ। ଯଦି ଆପଣମାନେ ଖତ ସାର ଦେଲେ ବି ଶିଉଳି ପାଖେ ହିଁ ରହିଥାଏ, ଶିଉଳି ଉପରେ ହିଁ ରହିଥାଏ, ଆଉ ଧାନ ଗଛକୁ ମଧ୍ୟ ଲାଗିନଥାଏ, ଖାଦ୍ୟ ଗ୍ରହଣ କରିନଥାଏ। ଶିଉଳି କିମ୍ବା ଜଙ୍ଗଲକେ ଆପଣମାନେ ଯଦି ସଫା କରବାକେ ଯଦି ଚାହୁଁଛନ୍ ବେଲେ ଜମିରୁ ପାଣିକେ ଆପଣମାନେ ବାହାର କରବାକେ ପଡ଼ବା ଓ ଜମିକେ ଯେନ୍ଟାକି 5ରୁ 8 ଦିନ ଭିତରେ ଯେନ୍ଟାକି ଆପଣମାନେ 8 ଦିନ ପତେ ଯେନ୍ଟାକି ଆପଣମାନେ ଶୁଖା ରଖବାକେ ପଡ଼ବା। ଶୁଖା ରଖବା ଯେନ୍ଟାକି ବହୁତ ଆବଶ୍ୟକ। ଓ ନହେଲେ ଯଦି ଆପଣମାନେ 1 ଏକରକେ କପର ସଲଫେଟ୍ 500ରୁ 600 ଗ୍ରାମ ଓ 8ରୁ 10 କେଜି ବାଲିରେ ମିଶେଇ ଦେଇପାରବେ। ଯଦି ଆମେ ଏତେ ଯଦି ଆମେ କରିଦେବେ ବୋଲେ ଯେନ୍ଟାକି ଶିଉଳି ବା ଜଙ୍ଗଲକେ ଯେନ୍ଟାକି ଆପଣମାନଙ୍କର ଖେତରୁ ଯେନ୍ଟାକି ଦୂରେଇ ପାରବେ ଓ ସଫା ରଖିପାରବେ। ଓ ଆପଣମାନେ ଯଦି ସାର୍ ଖତ ଦେଲେ ବେଲେ ବି ଯେନ୍ଟାକି ଗଛକେ ଲାଗିପାରବା ଓ ଆପଣଙ୍କର ଧାନ ବି ଯେନ୍ଟାକି ବହୁତ ଅମଲ ହେବା, ଧାନ ଗଛରେ ପିଲ୍ ବି ଆସବା, ଧାନ ଗଛ ସଫା ବି ରହେବା। ଓ ଯଦି ଆମର୍ ଚ୍ୟାନେଲ୍କେ ଆପଣମାନେ ଯଦି ନୂଆ କରି ଆସିଛନ୍ ବୋଲେ ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବେ। ଆପଣମାନକେ ଭିଡିଓ କେନ୍ତା ଲାଗଲା ଜରୁର କହେବେ। ନମସ୍କାର।